ହାଇ ଫ୍ରେଣ୍ଡ, ଜୁହାର, ଗୁଡ୍ ମର୍ଣ୍ଣିଂ, ଶୁଭ ସକାଲ। ମୁଇଁ କ୍ଷୀରୋଦ୍ରୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ଫ୍ରେଶ୍ ବ୍ଲଗ୍କେ। ତ ଏଇଟା ସକାଲୁ ଏଇଟା ମୁଇଁ ଆସିଯାଇଛେଁ। ଧାନ୍ ଖୋଡ଼ି କରି ନେମି ଆଉ ଧୋବ୍ ଲଟା, ଆମ୍ ପତର୍ ତ ଖେତ୍ ଆଡ଼େ ଆସିଛେଁ। ମୁଡ଼୍ ସଫା କରବାର୍ ଅଛି। କାଲିକି ଗୁରୁବାର, ଆଜ୍ ବୁଧବାର ଅଛି। ତ ସକାଲୁ ଗାଧେଇ ଆଏଲା ବେଲେ କିନି ସବୁ ଜିନିଷ୍ ନେଇଯାଇଥିବ ବେଲେ ଭଲ୍ ହେସି। ଆଉ ରାତିନୁ ଗାଧବ କିନି ବେଲେ ଏଇ ଜିନିଷ୍ଟା କରି ନି ହୁଏ। ତ ଏଇଟା ସବୁ ନେଇକରି ମୁଇଁ ଯିମି ଗାଧେଇ ଗୁଧା କରି। ପୂଜା ପାଠ୍ କାଲିକି କରବାର୍ ଅଛି, ଆପଣମାନଙ୍କୁ ସେୟାର କରିମି ଯେନ୍ଟା ଟିକେ ଅଛି ହେବା। ଆଉ ଆଜିକା ହଉଛି ପ୍ରଥମାଷ୍ଟମୀ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଯେନ୍ମାନେ ନୂଆ ପୁରୁଣା ଯୁଡ଼ିଛନ୍, ଆପଣମାନଙ୍କୁ ବହୁତ ସାରା ଭଲ୍ ପାଇବା, thank you. ଏନ୍ତା ସପୋର୍ଟ କରୁଛନ୍, ଆଗ୍କେ ଏନ୍ତା ସପୋର୍ଟ ସବୁବେଲେ କରିବେ। ମୋର୍ ଭିଡ଼ିଓକେ ଆପଣମାନେ ଦେଖୁଛନ୍ ଆର୍ ଆଗ୍କେ ଏନ୍ତା ଦେଖିବେ। ତ କଣ୍ଟିନ୍ୟୁ ଦେଖୁନ୍, ଟିକେ ଟିକେ ମୁଇଁ ସବୁ ଦେଇଛେଁ। ଏଇଟା ଆମର୍ ଖେତର୍ଟା, ଏଇଟା ଆମର୍ ଧାନ୍ ଡୁଲି ଏଇଟା ଦେଖୁନ୍। ଏ ଧାନ୍ ଏତେ ଏଇଟା। ଧାନ୍ ସେଥର ନି ଥେଇ ଯେ, ନି ନେଇ ଯେ, ନି ଦେଇନ।